ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆଉ ଏଇଟା ସକାଲର 7 ବଜୁଛେ। ଆପଣମାନେ କେନ୍ତା ଅଛନ୍, କମେଣ୍ଟ କରିକି ବତାବେ। ଆଉ ଏଇଟା ନାନୀ ଆମର ଆସବାର୍ ଥିଲା ବେଲେ ଏଇଟା ମୁଇଁ ବାହାରକେ ବାହାରୁଛେଁ, ଆସଲେନ କିନି କହିକିରି। ଆଉ ଏଇଟା ଦେଖ, ମୁଇଁ ଦେଖିଲି, ଆଉ ମୁଇଁ ନି ଜାନିଥିଲି କି ସେ ଗାଏ ଆଉ ଗୁଟେ ବଛୁରୁ ଛୁଆ ଦେଇଛେ। ଦେଖ, ସୁନ୍ଦରୁଟା ବଛୁରୁ ଛୁଆ ଅଛେ। ଆଉ ସେ ଗାଏଟା ମତେ ଖାଇକେ ଦେବା କି କାଏଁ କହିକିରି ମୋର୍ ଆଡ଼େ ଆସୁଥିଲା। ଆଉ କାଣା ଦେଉଛନ୍ ଭାବଲା, ଆଉ ମୁଇଁ ହାତ୍ ଟିକେ ସୁଆରି ଦେଲି। ଆଜ୍ ଗୁରୁବାର, 30 ତାରିଖ ଏ। ଆଜ୍ ଯେ ଯେମାନେ ପୋ ଜୁନ୍ତିଆ ଉପାସ ରହିଛନ୍, ଆଜ୍ ଦୁବ୍ ବାନ୍ଧବେ। ଆଉ ମୁଇଁ ତ ନି ରହିଥିଲି, ବେଲେ ନାନୀଟା ରହିଛନ୍, ମୋର୍ ଶ୍ୱଶୁର ଘରନୁ ଆସୁଛନ୍ ବାବୁକେ ଦୁବ୍ ବାନ୍ଧବାର୍ ଲାଗି, ଆଉ ଦାଦା ଆନି ଛାଡୁଛନ୍ ଇଟା। ନାନୀ ପଲେଇ ଆସଲେ, ଆଉ ଏଟା ଦୁବ୍ ବାନ୍ଧୁଛନ୍, ଦେଖ। ମୁଇଁ ଏଠି ଲକ୍ ବଜାଛି। ହଁ, ତୁଇ ମୋର୍ ଲକ୍ ବଜାଛି। ତାହାକୁ ଟିକେ ଦେଇଦିଅ। ଏତେ କେନେ ମୁଡ଼େ କାହିଁ ଚାଉଲ ଦଉଛୁ, କାହିଁ ଚାଉଲ ଦଉଛୁ କରୁଛି। ଏ ବୁ, ପାଲ୍ଟି ମାରିକିରି ବସନ୍ ବେଟା। ବାବୁ, ପାଲ୍ଟି ମାରିକିରି ବସନ୍, ପୂଜା କଲେ ପାଲ୍ଟି ମାରସନ୍, ହଁ। ଦେଖେଇ ଦେ, ହାତକେ ଦେଖେଇ ଦେ। କୁହ, ତାହାକୁ ବି ବତରେଇ ଦିଅ। ଗୁଟୁ ଗୁଟୁ ଲାଗୁଛି। ଗୁଟୁ ଗୁଟୁ ଲାଗୁଛି ରେ। ଲାଗୁଛି। ଓ ଜାନି ବିନେ ମୁଇଁ ଯାଉଛି। ହତି ତୁ ଏଇ। ହତି ହଉଛି। ଗୁଟୁ ଗୁଟୁ ଲାଗୁଛି। ଦେଖ ବେଟା, ଦେଖ। ଖାଉଥାର ଆଉ ଛାଡ଼ି। ପକୋଡ଼ା ପାନି। କିଏ ପୂଜା କଲା ଓଟା? ଦାନି କରନ୍ ପ୍ରସାଦ। ଓ, ହେନ୍ତା ଲାଗ୍ସି କେଁ? ଲାଗ୍ସି ପକୋଡ଼ା। ଧର ଓଟା। ଧର। ଏ ନମ କରିଦେ, ନମ କରିଦେ। ଖାଇବୁ କି? ନମ କର, ନମ କର। ନମ କରିଦେ ବେଟା, ନମ କରିଦେ। ହେଲା। ଇଟା ଆସଲେ କି ଦୁହିଟା ଦେଖ, ଗାଡ଼ି ମଟର ଖେଲୁଛନ୍। ଇ କାର ଗାଡ଼ି ଖେଲୁଛେ, ସେ ବାବୁ ପୁରା କାଦୁଅଥି, ପୁରା ମାଏଟ୍ ପୁରା ସରସର କରିକିରି ପାଏନ୍ ଦେଇକିରି କାଦୁଅ ଖେଲୁଛନ୍। ପୁରା ଗାଡ଼ିକେ ବହୁତ ସର୍ କରିଦେଲେନ, ବହୁତ ଉତ୍ପାତ, ବୁଝତ୍ ନି। ଇଆଡ଼େ ଦେଖ କେନ୍ତା କାମ୍ କରୁଛନ୍ ସିଆଡ଼େ, ଆମର୍ ଘରର ସାଇଡ୍ ଆଡ଼େ ଗୁଟେ ଛୁଟିଆ ଘର୍ ଲେଖେ ବନୁଛେ, ସେଟା ବନଉଛନ୍। ଆଉ ଏଇଟା ମୁଇଁ ଘର୍ ଆଡ଼େ ଯାଉଛେଁ। ଏଇଟା ଦେଖ, ନାନୀ ଆଅତ୍ ଜୁଗିଛନ୍ ଛୁଆରାକେ। ଆଉ ମୁଇଁ ଯାଉଛେଁ ରାନ୍ଧବି କହେଲି, ଆଉ ଏଇଟା ମୁଇଁ ଘର୍ ଆଡ଼େ ଯାଉଛେଁ। ଏଇଟା 11 ବଜେ ଯାଇଥିଲାନ, ନାନୀ ଗାଧେଇକିରି ଆସିଥିଲେ, ଖାଲି ବାବୁ ନି ଗାଧେଇ। ବେଲେ ଏଇଟା ଦୁହି ବାବୁକେ ଗଧଉଛନ୍, କାଦୁଅ ସରସର ହେଇଥିଲେ, ପୁରା ମାଏଟ୍ କାଦୁଅ ସରସର ଖେଲିଥିଲେ ବେଲେ ଦୁହିଟା ଗାଧୁଛନ୍। ଇଟା ଛୋଟ୍ ବାବୁ ମୁଇଁ ନିଜେ ଗାଧବି କହୁଛନ୍, ଆଉ ରିକି ହଉଛନ୍, ଗାଧୁଛନ୍, ନି ବୁଝବାର୍। ସେ ଗୋଟେ ବଡ଼୍ ବାବୁ ଟବ୍ ଥି ଢୁକିଛେ ଯେ ଆଉ ସେ ନି ବାହାରବାର୍, ସାଗୁନ୍ ମଖାବି କହୁଛନ୍ ବେଲେ। ଆଉ ଦୁହିଟା ଫେର୍ ଝଗଡ଼ା ଝୁଗଡ଼ି ହେଉଛନ୍ ପାଏନ୍ ଲାଗି। ମୋର୍ ପାଏନ୍ ନେଇଯାଉଛୁ, ସେ ପାଏନ୍ ମୋର୍ ପାଏନ୍ ଏ, ସେଟା ସେ ତାର୍ ପାଏନ୍ ଏ କହିକିରି ଝଗଡ଼ା ହଉଛନ୍। ବୁଝବାର୍ ନି ଦୁହିଟା। ହାଡ଼େ ଦେଖ, ଆମର୍ ଘରର୍ ଅବସ୍ଥା ଦେଖ, ପୁରା ସବୁଆଡ଼େ ବିଖ୍ରି, ଇଦି ସିଦି ସବୁ ସାମାନ୍ ପଡ଼ିଯାଇଛେ। ଆଉ ଏଇଟା ବାବୁକେ ମଖଉଛନ୍ ନାନୀ। ଇଟା ଆମେ କାହିଁ ବାହାରଲୁନ ଯେ ଦେଖ, ସରଗିପାଲିର ମାର୍କେଟ ଏ, ଇଟା ଆମର୍ ଗାଁ ନୁ ବାହାରଲୁନ। ଆଉ ସେ ଦୁହିଟାକେ ନାନୀ ଖୁଏଇ ପିଏଇକି ରଖିଛନ୍। ତମେ ଖାଇ ପକାବ କହିଲେ, ଆମର୍ଟା ଆସ୍ବାଟା ଲେଟ୍ ହେବା, ଆମେ ଆସ୍ଲେ ଖାଏମୁ କହିଲି। ତ ସେମାନେ ଖାଇ ପିଇକିରି ଦୁହିଟାକେ ଖେଲଉଥିବେ। ଆଉ ଯେ ଶୁଇଲେ ଶୁଇବେ, ନିହେଲେ ନି ତ ଶୁଅତ୍, ଇରା ଖେଲୁଥିବେ। ନାନୀକେ ବିହଜ୍ କରବେ ଆଜକା, ବିଲକୁଲ ଶୁଇକେ ବି ନି ଦିଅନ୍ ତାଙ୍କୁ। ତାମାନେ ଉପାସ ରହିଥିଲେ, ଆଜ୍ ତାଙ୍କର୍ ରେଷ୍ଟ କରବାର୍ କଥା। ବାକି ଦୁଇ ଦୁଇଟା ଛୁଆକେ ତାମାନେ ଖେଲାବେ ଏଖେନ୍। କାଏଁ କରବ, ଯେକ୍ ଲାଗୁଛେ ମାର୍କେଟ ଟିକେ, ମାନେ କିଛି ଶାଗ୍ ସବଜି ନିନ ବେଲେ ନେଇକିରି ଆସ୍ମୁ କହିକିରି, ତାର୍ ବାପା ବି ଘରେ ଅଛନ୍। ଇଟା ଆମର୍ ହନୁମାନ ମନ୍ଦିର୍ ଗୁଟେ ଥିଲା, ସେଟା ଦେଖଲ ଯେ। ଆଉ ଇଟା ସବୁ ସୁଖା ପଡ଼ିଆ ପଡ଼ିଛେ, ଏଥର ଚାଷ୍ ନି କରି, ବର୍ଷା ତ ନି ହେଇ। ଆଉ ସେଟା ଦେଖୁଥିବ, ଗୁଟେ ଲମ୍ବାଟା ବନିଛେ ଯେ ଆଲବେଷ୍ଟରର, ସେଟା ବଏଲର୍ କୁକୁଡ଼ା ଫାର୍ମ ଏ, ବନୁଛେ, ନିହା ବନେ ହେଟା। ଆଉ ଏଟା ଯଉଛୁ ଆମେ। ଆଉ କାଁ କାଁ ସବଜି ସୁବଜା ଟିକେ ନେଇକରି ଆସ୍ମୁ, ବେଶୀ କିଛି କିଣବାର୍ ନି ନ। ଆଉ ଇଟା ଗୁଟେ ବନୁଛେ ଆଙ୍ଗନବାଡ଼ି। ଆମର୍ ଗାଁ ଥି ଆଙ୍ଗନବାଡ଼ି ନି ଥେଇ, ଥିଲା ବାକି ଭଲ୍ ନି ଥେଇ, ବନୁଛେ ଇଟା। ଦେଖ, ଯାଉଛୁଁ, ଛକ୍ ଯାକର୍ ହେଇଛୁଁ। ଇଟା ବୁଡ଼େ ପାହାଡ଼ ଅଛେ ଦେଖ, ଆଉ ପାହାଡ଼ ଉପରେ ଶିବ ମନ୍ଦିର୍ ଅଛେ। ଇଟା ଦେଖ, ସରଗିପାଲିର ବ୍ରିଜ୍ ଏ, ଆଉ ଟିକେ ହେଲେ ଆମେ ବଜାର ପହଞ୍ଚିମୁ। କମ୍ ପାଏନ୍ ଅଛେ, ଗୁଟେ ଧାରା ଲେଖେ, ପାଏନ୍ ହିଁ ନି ଭରି, ପାଏନ୍ ହିଁ ବର୍ଷା ନି ହେଇ। ତାପରେ ଇଟା ଆମେ ଯାଉଛୁଁ, ଆଉ ଆଗେ ପହିଲେ ଆମେ କପଡ଼ା ଦୁକାନ ଯିମୁ। ନାନୀ ଫାଷ୍ଟ ରହିଛନ୍ ଉପାସ ବେଲେ ବାପା କହେଲେ ଯେ କପଡ଼ା ଦେସନ୍ ବୋଲିକିରି, ବେଲେ ଇଟା ଆମେ ଯାଉଛୁଁ। ବେଲେ କପଡ଼ା ଦୁକାନ ବି ପଲେଇ ଯିମୁ, ଆଉ ବଜାର ଢୁକିର୍ ବି ମାର୍କେଟ ବି କରି ପକାମୁ, ଶାଗ୍ ସବଜି ଯେନ୍ ଯେନ୍ଟା ମିଲବା। ଆଉ ଦେଖ କେତେ ଭିଡ଼୍ ଅଛନ୍ ଯେ ବଜାର ଆମେ ପହଞ୍ଚି ଗଲୁନ। ଦେଖ, ଗୁପଚୁପ୍ ଠେଲା ଗୁଟେ ଥିଲା, ଖାଇକେ ମନ୍ ଲାଗୁଛେ କି? ଆଉ ଏଟା ଦେଖ, ଏଇ ବାଟେ ଯିସନ୍ ବଜାର। ଫଲ୍ ମୂଲ୍ ଗଛ୍, କାଁ କାଁ ଗଛ୍ ଗୁରା ବି ବଢ଼େଇଛନ୍। ଏଟା ଆମେ ଯାଉଛୁଁ, ଆଗେ କପଡ଼ା ଦୁକାନ ଯାଉଛୁଁ, ପଛେ ବଜାର କରମୁ। ତାପରେ ଏଇଟା ଦେଖ, ଗୁଟେ ବ୍ୟାଙ୍କ ନୂଆଟା ଖୋଲିଛେ, ସରଗିପାଲି, ସୁନ୍ଦରଗଡ଼ ଜିଲ୍ଲାର ସମବାୟ ବ୍ୟାଙ୍କ। ହଁ, ଏଇଟା ନୂଆଟା ଗୁଟେ ଖୋଲିଛେ। ଆଉ ଏଇଟା ଆମେ ଯାଉଛୁଁ, ଆଉ ଟିକେ ଦୂର ଅଛି। ଆଉ ଏଇଟା ଦେଖ, ଗୁଟେ ଷ୍ଟେସନାରୀ ଦୁକାନ, ଆମେ ଏଠାନେ ସବୁବେଲେ କିଣସୁଁ। ଆଉ ଏଇଟା ପୁରା ତରା ତରା ଲାଇନ୍ କେ ଲାଇନ୍ ବହୁତ ଦୁକାନ ବନି ଯାଇଛେ, ଆଗେ ନି ଥେଇ, ବହୁତ ଦୁକାନ ବନିଛେ। ଆଉ ଟିକେ ଦୂର ଅଛି, ସେ ସାଇଡ୍ ଆଡ଼େ ATM ଅଛି। ମୋର୍ ବି ଗୁଟେ କପଡ଼ା ଘିନବାର୍ ଅଛି। ସେଦିନ କନ୍ଥା ସିଲେଇଥିଲି ବେଲେ ସରିଯାଇଛେ ସବୁ କଟନ୍ ଶାଢ଼ୀ। ଅଛେ ଶାଢ଼ୀ ସିଲ୍କ ବାଲାର ଯେ, କଟନ୍ ବି ଥିବାର୍ କଥା। ମୋର୍ ଲାଗି ବି କିଣବି, ହେଥିର୍ ଲାଗି ଇଟା ଯାଉଛୁଁ ଦୁକାନକେ। ଆପଣମାନକେ ପହଞ୍ଚିଲେ ଦେଖାବି ଦୁକାନ। ଇଟା ଆମେ ଦୁକାନ ପହଞ୍ଚି ଗଲୁନ। ଆଉ ଇଟା ଯାଉଛେଁ। ଆଗେ ଛୋଟ୍ଟା ଦୁକାନ ଥିଲା, ଏଥର ବଡ଼େଟା ବନି ଯାଇଛେ, ବହୁତ ବଡ଼େଟା ଅଛି। ପୁରା କେତେ ଭିତରକେ ଢୁକି ଲାଗୁଛେ ଦେଖ। ତାର୍ ବାପା ଆସୁଛନ୍ ପଛ୍ ପଛ୍, ତ ଭିଡ଼ିଓ କରୁଛନ୍। ଏନେ ପଚରାଲି କଟନ୍ ଶାଢ଼ୀ କେନେ, କେନ୍ଦି ଦେଖାବେ, ସିଆଡ଼େ ଯ କହିଲେ ବେଲେ ଏଟା ମୁଇଁ ଯାଉଛେଁ ସିଆଡ଼େ। କେତେ ପୁରା ଭିତର ଦି ଅଛେ ଦେଖ, ନା ଶାଢ଼ୀ ଦେଖାବାରଟା, ବଡ଼େଟା ଅଛି ମାନେ ଦୁକାନଟା। ଏଥର ବନେଇଛନ୍ ଇଟା, ଏଥର ସିଫ୍ଟ କରିଛନ୍, ଆଗେ ଛୋଟ୍ ଦୁକାନ ଥିଲା। ତାପରେ ଇନେ ବସଲି, ତାପରେ ଇଟା କଟନ୍ ଶାଢ଼ୀ ଦେଖାଅ କହେଲି, ଏଇଟା ଦେଖଉଛନ୍। ମତେ ଏନ୍ତା ସପିଂ କରବାଟା ଭଲ୍ ଲାଗ୍ସି ଯେ, ମୁଇଁ ଟିକେ ଚଏସ୍ କରି ନି ଜାନେ, କେନ୍ଟା ବାଛଲେ ମାନେ କେନ୍ଟା ଭଲ୍ ଲାଗ୍ବାଟା। ଆପଣମାନେ କମେଣ୍ଟ କରିକିରି ବତାବେ କେନ୍ଟା ଭଲ୍ ଥିଲା ଯେ। ଫେର୍ ତାର୍ ବାପା ହରବରେଇ ଦଉଥିଲେ, ଜଲ୍ଦି ଜଲ୍ଦି ବାଛ, ଫେର୍ ଛୁଆ ଦୁଇଟାକେ ଛାଡ଼ି ଆଇଛୁଁ, ତୁମର୍ ନାନୀ ନି ଶୁଇ ପାରୁଥିବେ କହେଲେ ବେଲେ ମୁଇଁ, ଇଟା ଗୁଟେ ଭଲ୍ ଲାଗୁଥିଲା, ଇଟା କଲର୍ଟା, ଇଟା ଗୁଟେ ମତେ ଭଲ୍ ଲାଗଲା ବେଲେ ଇଟା ନଉଁ କହେଲି। ତାହାକୁ ବି ପଚରାଲି ବେଲେ ଇଟା ହିଁ ଭଲ୍ ଅଛେ। ଆଉ ଯେନ୍ଟା ବାଛୁଛ, ଯେନ୍ଟା ହେଲେ ଜଲ୍ଦି ଫଟ୍ ଫାଟ୍ ବାଛ କହେଲେ। ଆଉ ଯେତ୍କି ଦେଖବ ହେତ୍କି ତ ମନ୍ଟା ନାଚୁଥିସି, ଆଉ ସବୁଟା ଭଲ୍ ଲାଗୁଥିସି, ଆଉ ସବୁଟା ଅନଭଲ୍ ବି ଲାଗୁଥିସି। ବେଲେ ଯେନ୍ଟା ହେଲେ ଜଲ୍ଦି ବାଛ, ଫେର୍ ବଜାର୍ କରବ, ପଇସା କେତେ ଟାଇମ୍ ଲାଗ୍ବା, ହେଥିର୍ ଲାଗି ଜଲ୍ଦି ଯଉଁ କହିକିରି କହେଲେ। ଆଉ ବ୍ଲୁ କଲର୍ଟା ଗୁଟେ ଭଲ୍ ଲାଗୁଥିଲା ଯେ, ଆଉ ଇଟା ଭଲ୍ ଲାଗୁଥିଲା ଯେ ଇଟା ମାନେ ତୁମର୍ ଥି ଭଲ୍ ନି ଦିଶେ କହେଲେ। ଆଉ ସେ ପିଙ୍କ ଲେଖେଟା ହେଟା ନାନୀ ଲାଗି ବାଛିଥିଲୁଁ। ତାପରେ ମୁଇଁ କନଫ୍ୟୁଜ୍ ଥିଲି କେନ୍ଟା ନେବି। ଗୁଟେ ବ୍ଲାକ୍ କଲର୍ ଥିଲା ଶାଢ଼ୀଟା ଯେ ଏତେ ଖାସ୍ ନି ଥାଇ, ଡିଜାଇନଟା ପୁରୁଣା ଲେଖେ ଦିଶୁଥିଲା। ତାପରେ 10 ଥର ଏଇଟାକେ ଦେଖୁଥିଲି ମୁଇଁ, କେନ୍ଟା ଭଲ୍ ଅଛି, କେନ୍ଟା ଭଲ୍ ନିନ। ତେନୁ ଭାବଲି କଟନ୍ ଶାଢ଼ୀ ତ ବେଶୀ ଦିନ୍ ନି ଟିକେ, ଡେଲି ପିନ୍ଧବ ତ ବହୁତ ଜଲ୍ଦି ପତଲା ହେଇଯିସି। ଆଉ ପିଙ୍କ କଲର୍ଟା ନାନୀ ଲାଗି ବାଛଲି, ଆଉ ସେନୁ ଆଉ ଗୁଟେ ମୋର୍ ଲାଗି ବାଛଲି ଯେ ସେଟା ମାନେ ଘରକେ ଗଲେ ଆପଣମାନକେ ଘରେ ଦେଖାବି। ଇଟା ଆମେ ଦୁଇ ଖଣ୍ଡ ଶାଢ଼ୀ କିନଲୁ, ଆଉ କିଛି କିନବାର୍ ନି ଥି, ପଲେଇ ଆଇଲୁ। ତାର୍ ବାପା ଗେଞ୍ଜି ଗୁରା ଦେଖୁଛନ୍, ଭଲ୍ ଅଛି କି ନି କହିକିରି। ଆଉ ସବୁଥର ଦେଖସନ୍, ବାକି ନି କିଣତ୍। ସବୁ କଲର୍ର ଥିଲା, ଭଲ୍ ଲାଗୁଥିଲା। ଆଉ ମୁଇଁ ସିଆଡ଼େ ବେଡସିଟ୍ ଦେଖୁଥିଲି ଯେ ଏତେ ଖାସ୍ ନି ଲାଗଲା। ଏଟା ଦେଖ, ଛୋଟ୍ ଛୁଆମାନଙ୍କର ଗେଞ୍ଜି, ଟି-ସାର୍ଟ ଥିଲା ଭଲ୍, ସବୁ କଲରଫୁଲ୍ ଥିଲା, ଭଲ୍ ଲାଗୁଥିଲା ଯେ ବାବୁନେ ତ ଥିଲା, ତାର୍ ଲାଗି କିଣବାର୍ ନି ଥି। ଆଉ ଇଆଡ଼େ ଦେଖ, ନନି ଛୁଆମାନଙ୍କର ସୁନ୍ଦର ସୁନ୍ଦର ଫ୍ରକ୍ ଥିଲା, ପୁରା ଘିନି ପକାତି ଲେଖେ ଲାଗି ଯାଉଥାଏ ଯେ କାଁ କରବ, କାହାର୍ ଲାଗି କିଣବ, ନନି ଛୁଆ ତ ନିନ, ବାବୁ ଏ, ବାବୁର ତ ସବୁ ତାର୍ ଡ୍ରେସ୍ ଗୁରା ଅଛି। ତାପରେ ଇଟା ପଲାନୁ ଆମେ କାଉଣ୍ଟର ନେ, ଦୁଇ ଖଣ୍ଡ ଶାଢ଼ୀ ଥି ବହୁତ ବିଲ୍ ହେଇଗଲା। ଇଟା ଆମେ ବଜାର ପହଞ୍ଚି ଗଲୁ। ଦେଖ, ପାତଲ, ଭେଣି, ଅଦା, ମେକା, ଫେର୍ ପାତଲ, ଭେଣି, ହେନ୍ତା ଲାଗି ଲାଗି ପୁରା ବଜାର ବସା ହେଇଛେ। ଆଉ ଇଠାନେ ମାଖନ୍ ବି ଅଛେ, ମାନେ ପାଖେ ପାଖେ ନ ଅଛେ, ବହୁତ ବଡ଼ ବଜାର ଏ। ବାକି ଏଥର ଟିକେ କମ୍ ଭିଡ଼ ହଉଛନ୍, କାଏଁଯେ କି ଗାଁ କେ ଗାଁ ବଜାର ବସିଗଲାନ। ଆଇନେ ଗୁଟେ ଅଟକନୁ, ଇନ ପୁଟଲଟା ଭଲ୍ ଦିଶୁଥିଲା, ବେଲେ ତାର୍ ବାପା ଜଲ୍ଦି ବାଛି ପକ, ଫେର୍ ତୁମ ନାନୀ ଘରେ ଏକ୍ଲା ଦୁଇଟା ଛୁଆ ବେହୋସ୍ ହେଇଯାଉଥିବେ, ଆଉ ସବୁଆଡ଼େ ବୁଲ୍ମା ହେଲେ ଫେର୍ ବହୁତ୍ ଲେଟ୍ ହେବା କହେଲେ। ବେଲେ ମୁଇଁ ଇଟା ବାଛ୍ଲି, କେଜି 40 କହୁଥିଲା। ବେଲେ ତାର୍ ବାପା ଅଧା କେଜି ନେଇଯାଅ, ଫେର୍ ସକାଳୁ ତରକାରୀ ତୁରକା ବନାସ, ମାନେ ତାଙ୍କୁ ନାସ୍ତା ଦିଆଗଲେ ଫେର୍ ତରକାରୀ ନେସନ୍ ନା, ବେଲେ ସରିଯିସି, ବେଲେ ଅଧା କେଜି ନେଇଯାଉନ୍ କହେଲେ। ଆର୍ ମୁଇଁ ଛୋଟ୍ ଛୋଟ୍ଟା ବାଛୁଛେଁ, ମତେ ଛୋଟ୍ ଛୋଟ୍ଟା ଭଲ୍ ଲାଗ୍ସି, ବଡ଼୍ ବଡ଼୍ଟା ମାନେ ବୁଢ଼େଇ ଯାଇଥିବା ଲେଖେନ୍ ଲାଗ୍ସି, ହେଥିର୍ ମୁଇଁ ଛୋଟ୍ ଛୋଟ୍ଟା କଅଁଲି ଲେଖେନ୍ ଲାଗ୍ଲା ବେଲେ ବାଛ୍ଲି। ଇଟା ଦେଖ, ଏନେ ପାତଲ୍ ଆଉ ଝୁନଗା ବସା ହେଇଥିଲା, ବେଲେ ପୁଟଲ୍ଟା ମୁଇଁ ବାଛ୍ଲି, ତୁମେ ପାତଲ୍କେ ବାଛ କହେଲି, ଇଟା ବାଛୁଛନ୍। ଆଉ ମୁଇଁ ଇଆଡ଼େ ଝୁନଗା ଦିଅ ଅଧା କେଜି କହେଲି, ମାନେ ତରକାରୀଥି ଟିକେ ଝୁନଗା ମିକ୍ସ ପଡ଼ିଥିଲେ ଭଲ୍ ଲାଗ୍ସି। ବେଲେ ସେମାନେ ହେନ୍ତା ଦେଇ ଦଉଥିଲେ, ବେଲେ ମୁଇଁ ନି, ମୁଇଁ ବାଛିବି କହେଲି, ବାଛିକି ଦେବି କହେଲି। ଆଉ ଫେର୍ ବାଛିଲି, ଆଉ ଏଇଟା ଅଲଗା ଫେର୍ ଜୁଖିକେ କହେଲି, ବେଲେ ଏଇଟା ଜୁଖୁଥିଲେ। ଆଉ ଏଇଟା ତାର୍ ବାପା କହୁଛନ୍ କି ଭଲ୍ ବାଛୁଛେଁ ତ କହେଲେ, ମାନେ ସେମାନେ ପୁରା ଧୁବ୍ ଧୁବ୍ ବାଲା ବାଛି ଦଉଥିଲେ। ଫେର୍ ମୁଇଁ ପାତଲ୍କେ ବି ବାଛିଲି। ଆଉ ଏଇଟା ଝୁନଗାକେ ଜୁଖିକିରି ଦେଲେ ଅଧା କେଜି, ମାନେ ସବୁଟା ରେଟ୍ ଥିଲା, ସବୁଟା 40 କହୁଥିଲେ, ଏଇଟା ବି 40 ଏ। ବେଲେ ଆମେ ଅଧା କେଜି କିନ୍ଲୁ 20 ଟଙ୍କା, ଆଉ ପାତଲ୍ କେଜେ କିନ୍ଲୁ, ପାତଲ୍ ବି 40 ଟଙ୍କା ଲେଖା ଥିଲା। ଆଉ ଦେଖ, ସୁନ୍ଦର୍ ସୁନ୍ଦର୍ ପାତଲ୍ ଗୁରା ଅଛି, ବାକି ଅଧା ଧୁବ୍ ଧୁବ୍ ଦିଶୁଥିଲା, ଏନ୍ତା ଏରା ଭଲ୍ ନି ଲାଗେ, ଟିକେ ନି ସିଝେ। ବେଲେ ତାର୍ ବାପାକେ କହେଲି, ଧୁବ୍ ଧୁବ୍ଟା ନି ବାଛ, ଭଲ୍ ଭଲ୍ଟା ବାଛ କହେଲି, ଫିର୍ ମୁଇଁ ବି ବାଛି ଲାଗଲି। ଇଟା ଆମେ ବଜାର୍ନୁ ପଲେଇ ଆସ୍ଲୁନ ଘର୍କେ, ଆଉ ତାର୍ ବାପା କିଛି ଗୁଟେ ନେଇ ଦଉଁ, ଛୁଆ ଗୁରା କାଣା ଆନିଛନ୍ କହିକିରି କହେବେ କହେଲେ। ବେଲେ ଇଟା ଆମେ ଅଟା ବରା ଆନିଥିଲୁ, ଆଉ ଇଟା ଆସ୍ଲୁ କି ମାନେ କାଣା ଆନିଛ କହିକିରି କହେଲେ, ଆଉ ଇଟା ବେଗ୍ ପତର୍ ଦେଖି ପକାଲେ, ବେଲେ ଇଟା ଅଟା ବରାକେ ଦେଇ ଦଉଁ କହେଲୁ। ଆଉ ଦେଖୁଛ, ଦୁଇ ଜଣ ଖାଉଛନ୍, ସେ ବଡ଼ଟା ତ ଖୁଏଇ କହୁଛେ, ଛୋଟ୍ ବାବୁ ସବୁ ନେଇଯିବେ କହିକିରି ସକଲି ପକଉଛନ୍। ଦେଖ କେନ୍ତା ହାତେ ଧରାବାର୍ ନି ଆଉ। ଯେନ୍ତି ବି ବାହାରକେ ଯିବ, ବାବୁ ଆଇସ୍କ୍ରିମ୍ ବି ଆନିକି କହେସି। ସେ ଅଟା ବରା ଖାଇ ସାରଲେ କି କିରା ପୁରା ଡାଇରେକ୍ଟ ଫ୍ରିଜ୍ ନେ ପଲେଇ ଗଲେ, ଖୋଲି ପକାଲେ ଆଉ ଜାନି ପକାଲେ ସେଠି ଆଇସ୍କ୍ରିମ୍ ଅଛେ ବୋଲିକିରି ଫ୍ରିଜର୍ ଥି। ଆଉ ପୁରା ବେହୋସ୍ କଲେ, ପୁରା କାନ୍ଦି କୁନ୍ଦା କି ଡରେଇ ଦେଲେ। ବେଲେ ବାଧ୍ୟ ସେ ଆଇସ୍କ୍ରିମ୍କେ ଦେଲୁଁ। ଆଉ ନି ଆନିଥିଲେ ତ କିଏ ଜାନିଛେ ମତେ ନି ବଚେଇଥିତେ। ବେଲେ ହେଥିଲାଗି ମୁଇଁ ଆନିଥିଲି, ଚାର୍ଟା ଆନିଥିଲି। ବାକି ଦୁଇଟା ଦେଲି ଆଉ ଦୁଇଟା ମୁଇଁ ଆଉ ନାନୀ ଖାଏମୁ କହୁଥିଲୁ ଯେ, ଇଗୁରାର୍ ଲାଗି ଆଉ କାଏଁ ଖାଏବ? ଫେର୍ ଦେଖିଥିଲେ ଆମକେ ଦିଅ ଦିଅ କହିଥିତେ। ହେନ୍ତା ହି ଛୋଟ୍ ବାବୁଗୁରା ଆଇସ୍କ୍ରିମ୍ ଖାଏସନ୍ କହେଲେ ଆଉ ବିଲକୁଲ୍ ଆମକେ ଟିକେ ବି ନି ଦେଲେ। ବେଲେ ଆମେ ସେ ଆଇସ୍କ୍ରିମ୍କେ ନି ବି ବହରାଲୁ ଆଉ ଦୁଇଟାକେ ପଛେ ଲୁକେଇକିରି ଖାଏଲୁ। ଛୁଆମାନଙ୍କରନୁ ଲୁକେଇକିରି ବି ଖାଇକେ ଲାଗୁଛେ, କାଏଁ କରବ? ଏଇଟା ଖାଉଛନ୍ ଦୁହିଟା, ପୁରା ମୁହଁ ସାରା ଲଗେଇ ଲୁଗା ହେଇକିରି ଖାଉଛନ୍। One, two, three, four. ସେନୁ? ବାବୁ, ବାବୁ, ବଡ଼ ଅଛି। ଆରେ ବାବୁ। କୋନଟା ଭାଇ ଘୁମଟି ଭାଇ? ତାକେ ଠିକ୍ ଚିହ୍ନିଛେ। କେଟା ସେ ଘୁମଟି ଭାଇ? ଆରେ ଏଇଟା, ଏଇଟା। ଓ। ସେଗୁରା ଆଲବମ୍ ଦେଖୁଛନ୍ ନ, ମୁଇଁ ପଲେଇ ଆସ୍ଲି। ଆଉ ଏଇଟା ସେ ଖିରି ପ୍ରସାଦ ଥିଲା ଶ୍ରାଦ୍ଧର, ସେଟାକେ ନି ପକାନ୍ତ ବେଲେ ଏଇଟା ଗାଏକେ ଖାଇକେ ଦେଇ ଦଉଛେ। ଦେଖ, ତା ଛୋଟ ବାଛୁରୀ ଛୁଆ ବି ଅଛି। ଆଉ ଏଇଟା ତାର୍ ବାପା ଏଟା କିରାନା ସାମାନ ଆନିକି ଗଲେ। ଆଉ ଏଇଟା ଦେଖ, ମାନେ ଏଠାନେ ବାନ୍ଧିକି ରଖିଛନ୍ ଆଉ ତାଙ୍କୁ ଲଟା ଲୁଟି ଦେସତ୍। ଧାନ୍ ଚାଷ୍ ଲାଗି ନି ଢିଲବାର୍, ବାନ୍ଧିକି ଖାଇକି ପିଇକି ଦଉଛନ୍। ଇଟା ସବୁ କାମ୍ ସାରଲୁ, ବାବୁଗୁରା ସିଆଡ଼େ ବାହାରେ ଖେଲୁଛନ୍। ଇଟା ନାନୀକେ ଦେଖଉଛେଁ, ଶାଢ଼ୀ ଆନିଥିଲି ଇଟା, ଆଉ ଏଟା ମୋର୍ ଲାଗି କହେଲି, ଏଟା ତାଙ୍କର୍ ଲାଗି ଆନିଛେଁ କହେଲି ବେଲେ ସେମାନେ ହଁ ଭଲ୍ ଅଛେ କହେଲେ, ପସନ୍ଦ କଲେ। ଆଉ ତାପରେ ଆଉ ଦୁଇ ଖଣ୍ଡ ଶାଢ଼ୀ ଥିଲା, ସେ ସୁନ୍ଦରଗଡ଼ନୁ ଆନିଥିଲି, ସେଟାକେ ଦେଖା କହେଲେ, ଡେଲି ୟୁଜ୍ ଲେଖେ ନୁହେଁ, ବେଲେ ଦେଖିଲେ ହେଟା ଭଲ୍ ଲାଗୁଛେ କହେଲେ। କମ୍ କମ୍ ଦାମର ଏ, 500 କି 600 ଟଙ୍କା ପଡ଼ିଥିଲା। ଆଉ ଦୁହିଟା ନି ଦେଖିଥିଲି ନ, ତାହାକୁ ନି ଦେଖେଇଥିଲି ନ, ଇନେ ଥିଲା ନ ବେଲେ ଏଟା ତାହାମାନେ ଦେଖା କହେଲେ, ଏଟା ଦେଖିଲେ। ଆଉ ଆପଣମାନେ କାଁ କରୁଛନ୍? ଏଖେନ୍ 5 ବଜିଥିବା, 5 ବଜେ। କମେଣ୍ଟ କରିକିରି ବତାବେ, ଆଉ ଭିଡିଓଟା କେନ୍ତା ଲାଗଲା ସେଟା ବି କମେଣ୍ଟ କରିକିରି ବତାବେ। ଆଉ ଇ ଶାଢ଼ୀଟା ତାଙ୍କର୍ ଭଲ୍ ଅଛେ କି ନି ଦେଖୁନ୍, କମେଣ୍ଟ କରବେ। ଆଉ ଇଟା ମୋର୍ ଏ, ମୋର୍ ଲାଗି ଏ କହ, ସେ କହିଥିଲେ ଯେ ବାକି ଖଣେ ଆନଲି, ଦୁଇ ଖଣ୍ଡ ନି ଆନି। ଦୁଇ ଖଣ୍ଡଟା ତ ବହୁତ ରେଟ୍ ହେଇଗଲା, ମାନେ 800 ଟଙ୍କା ବିଲ୍ ହେଇଗଲା, ବେଲେ ହେଥିର୍ଲାଗି ମୁଇଁ ଆଉ ଖଣେ ଆନବାର୍ କଥା ମୋର୍ ଲାଗି, ବାକି ମୁଇଁ ନି ଆନଲି। ମୁଇଁ ତ କିଛି ଉପାସ୍ ନି କଲି, ବାବୁ ଲାଗି ହେଟା କରିଛନ୍ ବେଲେ ସେଥିର୍ଲାଗି ତାଙ୍କୁ କିଛି ଗୁଟେ ଦଉଁ କହେଲି, ଆଉ ହେଟା ଡେଲି ୟୁଜ୍ର କଟନ୍ ଶାଢ଼ୀ ଖଣ୍ଡେ ଦେଇଦେଲି। ମାନେ ହେତ୍କି ଥିଲା, ମାନେ ବଜେଟ୍ ଥି, ହେଥିର୍ଲାଗି ବେଶୀ ଦାମ୍ର ନି ଦେଇ। ଆଉ ଫିର୍ ବି ତାମାନେ ଭଲ୍ଟା, ହେନ୍ତା କିଛି ନି କହି, ଚଲ୍ବା କହେଲେ, ଡେଲି ୟୁଜ୍ ତ କରିହେବା, ଭଲ୍ ଅଛେ କହେଲେ, ବେଲେ ଭଲ୍ ଲାଗଲା। ଫିର୍ କାଲ୍ ସକାଲେ ପଲେଇ ଯିବେ। ଆଉ ବହୁତ୍ ଭଲ୍ ଟାଁତ୍, ଆଉ ବହେନ୍ ଲେଖେ ମାନସନ୍ ବୋଲିକିରି ମତେ ବି ମାନେ ତାଙ୍କୁ ବଡ଼୍ ନାନୀ ଲେଖେ ମାନେ ମାନସି ବୋଲିକିରି ଯେନ୍ଟା ବି ହେସି ତାଙ୍କର୍ ଲାଗି ମୁଇଁ ମାନେ ଯେଭେ ଯେନ୍ଟା ହେଲେ ମୁଇଁ ଘିନି ଦେସି ଆଉ ନେଇ ଦେସି, ନିହେଲେ ଆଇଲେ ବି ଦେସି ତାଙ୍କୁ। ଆସ୍ଲେ ବେଲେ ମାନେ ଦିନ୍ଟା କେନ୍ତା କଟିଗଲା ମାନେ ଜନା ନି ପଡ଼ଲା। ଦୁଇ ଦୁଇଟା ଛୁଆ ପୁରା ସଙ୍ଗେ ହେଇଗଲେ ବେଲେ ବହୁତ୍ ବଦମାସି ବି କଲେ। ଆଉ କେନ୍ତା ଟାଇମ୍ଟା ପଲେଇଗଲା, ଆଜିର୍ ଦିନ୍ଟା ପୁରା ବିଜି ହେଇକିରି ଟାଇମ୍ ପଲେଇଗଲା, ଜନା ନି ପଡ଼ଲା। ଆଉ ଆଜିର୍ ଭିଡିଓଟା କେନ୍ତା ଲାଗଲା କମେଣ୍ଟ କରିକିରି ବତାବେ, ଆଉ ଲାଇକ୍ କରବେ, ସେୟାର କରବେ। ଯେନ୍ ଯେନ୍ ମାନେ ସବସ୍କ୍ରାଇବ୍ ନି କରି, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଆଜିର୍ ଭିଡିଓଟା ଏତ୍କି, କାଲ୍କା ଫିର୍ ନ୍ୟୁ ବ୍ଲଗ୍ ନେଇକିରି ଆସ୍ବି। ଆଉ ପ୍ଲିଜ୍ ପ୍ଲିଜ୍ ଭଲ୍ ଲାଗଲା ହେଲେ କମେଣ୍ଟ କରିକିରି ବତାବେ।